ଓମ୍ ଶାନ୍ତି। 30/9/2021ର ସାକାର ମୁରଲୀ। ଆଜ୍ ବାବା କହୁଛନ୍, ମିଠା ଛୁଆମାନେ, ଇହାଛିନ୍ ଇ ରାବଣ ରାଜ୍ୟ ପୁରୁନା ଦୁନିଆ ଖତମ୍ ହେଇକରି ନୂଆ ଦୁନିଆ ଆସୁଛେ। ହେଥିର୍ ଲାଗି ଶ୍ରୀମତ୍ ଥିନ୍ ଚାଲିକରି ପବିତର୍ ବନବ ତ ଶ୍ରେଷ୍ଠ ଦେବୀ ଦେବତା ବନବ। ଆଜ୍ ବାବା ପରସନ୍ ଥି ପଚରଉଛନ୍, ବାପ୍ ନିଜର୍ ଛୁଆମାନକୁ ସତ୍ ନାରାୟଣ କଥା ଶୁନାସନ୍, ସେ କଥାର ରହସ୍ୟ କାଣା ଏ? ଉତ୍ତରରେ ବାବା କହୁଛନ୍, ସେତାର୍ ରହସ୍ୟ ହଉଛେ ବାଦଶାହୀ ନେବାରଟା ଆରୁ ଛାଡ଼ବାରଟା। ଅଲ୍ପକେ ଆଲ୍ଲା ମିଲା ତ ଗଦାଇମାନେ ରାଜାଇ ଛାଡ଼ିଦେଲ। ଯେ ବିଶ୍ୱର ମାଲିକ୍ ଥିଲେ, ସେ 84 ଜନ୍ମ ନେଇକରି ରାଜାଇକେ ଛାଡ଼ିଦେସନ୍। ଫେର୍ ବାପା ତାଙ୍କୁ ରାଜାଇ ଦେସନ୍। ପତିତ୍ରୁ ପାବନ ବନବାର୍, ଗଦାଇକେ ଛାଡ଼ିକରି ରାଜାଇ ନେବାରଟା। ଇ ସତର୍ ସତ୍ୟନାରାୟଣ କଥା ବାପ୍ ଶୁନଉଛନ୍। ଆଜ୍ ବାବା ଗୀତ୍ ଶୁନଉଛନ୍, ଆଖିର୍ ଉହ ଦିନ୍ ଆୟା ଆଜ୍। ଓମ୍ ଶାନ୍ତି। ହଉ, ମିଠା ମିଠା 5000 ବର୍ଷ ଥୁ ହଜି କରି ମିଲିଥିବାର୍ ଛୁଆ ପିଲାମାନକୁ ବାପ୍ ଆର୍ ଦାଦାର ଜୁହାର୍। ହେନ୍ତା ଆମର୍ ଛୁଆ ପିଲାମାନକର୍ ଭି ବାପ୍ ଆର୍ ଦାଦାକେ ଜୁହାର୍, ଜୁହାର୍, ଜୁହାର୍ ଆର୍ ଧନ୍ୟବାଦ୍। ଆଜ୍ ବାବା ଧାରନା ଥିନ୍ କହୁଛନ୍, 1 ନମ୍ବର ପଏଣ୍ଟ, ବାପ୍‌ର ଗଲାର ମାଲା ବନେଇ କରି ବିଷ୍ଣୁର ଗଲା ଥିନ୍ ଗନ୍ଥି ହେବାର୍ ଲାଗି ସମ୍ପୂର୍ଣ୍ଣ ସତୋପ୍ରଧାନ ବନବାର୍ ଅଛେ। ଗୁଟେ ବାପ୍‌ର ଶ୍ରୀମତରେ ଚାଲବାର୍ ଅଛେ। ଆଜ୍ ବାବା 2 ନମ୍ବର ପଏଣ୍ଟରେ କହୁଛନ୍, ଏନ୍ତା ସେବା କରବାର୍ ଅଛେ, ଯେନ୍ତା ବହୁତ ଜଣକର୍ ଆଶୀର୍ବାଦ ମିଲୁଥିବା ନ। ତ୍ରାହି ତ୍ରାହି ହେବାର୍ ପହେଲାନୁ ବାପ୍‌ନୁ ପୁରା ପୁରା ବର୍ସା ନେବାର୍ ଅଛେ। ଆଜ୍ ବାବା ବରଦାନ ଦଉଛନ୍, ମକୁଟ ଆର୍ ତିଲକ୍‌କେ ଲଗେଇ କରି ବାପ୍ ଦାଦାର ମଦଦଗାର ବନବାର୍ ବାଲେ ଦିଲ୍ ତଖ୍ତ ନସିନ୍ ଭବ। ଆଜ୍ ବାବା ବିସ୍ତାର ଥିନ୍ କହୁଛନ୍, ଯେବେ କିଏ ତଖ୍ତ ମାନେ ରାଜାଇ ସିଟ୍ ଉପରେ ବସସନ୍ ତ ତିଲକ୍ ଆରୁ ମକୁଟ ତାର୍ ନିଶାନୀ ଆଏ। ହେନ୍ତା ଯେ ଦିଲ୍ ତଖ୍ତ ନସିନ୍ ଆଏ, ତାର୍ ମୁଡ଼େ ସବୁବେଲେ ଅବିନାଶୀ ଆତ୍ମାର ସ୍ଥିତିର ତିଲକ୍ ଦୁରିଆନୁ ଚମକୁଥିବାର୍ ଦେଖବାର୍ ଲାଗିର୍ ମିଲସି। ସବୁ ଆତ୍ମାମାନକର୍ କଲ୍ୟାଣର ସୁଭାବନା ତାର୍ ଆଁଖିନୁ କି ମୁହୁଁନୁ ଦିଶସି। ତାଙ୍କର୍ ସବୁ ସଂକଳ୍ପ, କଥା ଆରୁ କାମ୍ ବାପ୍ ମେତାନ୍ ହେସି। ଆଜ୍ ବାବା ସ୍ଲୋଗନ୍ ଥି ଶୁନଉଛନ୍, ସହଜିଆ ସୋର୍ ପଡ଼ବାର୍ ଲାଗି ସରଳତାର ଗୁଣକେ ଧାରଣ କର, ସଂସ୍କାରମାନକୁ ସରଳ ବନ। ଓମ୍ ଶାନ୍ତି।